Hello everyone, welcome to my YouTube channel Sambalpuri Train Information. ଆଜିର ଭିଡିଓ ଆମେ ଦେଖମା ଡୁଙ୍ଗରିପାଲି ରେଲୱେ ଷ୍ଟେସନ କେନ୍ ଅଛେ, ଡୁଙ୍ଗରିପାଲିରୁ ସମ୍ବଲପୁରକେ କେନ୍ କେନ୍ ଟ୍ରେନ୍ ଯାଉଛେ, କେତେବେଲେ ଯାଉଛେ, ଆର୍ ଡୁଙ୍ଗରିପାଲିରୁ ଟିଟଲାଗଡ଼ ଆଡ଼କେ କେତେବେଲେ କେତେବେଲେ କେନ୍ ଟ୍ରେନ୍ ଯାଉଛେ ଦେଖମା। ଚାଲୁନ୍ ଦେଖମା ପହେଲା ଡୁଙ୍ଗରିପାଲି ଷ୍ଟେସନ କେନ୍ ଅଛେ ମୁଇଁ କହୁଛେଁ। ଦେଖିପାରୁଥିବେ, ଏଇଟା ଆମର ବଲାଙ୍ଗୀର ଜଙ୍କସନ। ବଲାଙ୍ଗୀର ଜଙ୍କସନ ଇଆଡ଼େ ଯିବେ ବେଲେ ଆମର ସୋନପୁର ବୌଦ୍ଧ ଆଡ଼କେ ଯାଇପାରବେ। ଆର୍ ବଲାଙ୍ଗୀରରୁ ଇଆଡ଼କେ ଯିବେ ବେଲେ ଏଇଟା ଆମର ବରଗଡ଼ ଲାଇନ୍। ଆର୍ ବଲାଙ୍ଗୀରରୁ ଇଆଡ଼କେ ଆଇବେ ବେଲେ ଟିଟଲାଗଡ଼ ଲାଇନ୍। ଟିଟଲାଗଡ଼ ଜଙ୍କସନରୁ ଇଆଡ଼କେ ଯିବେ ରାୟପୁର, ଇଆଡ଼କେ ଯିବେ ବିଶାଖାପାଟଣା। ନା ଆମେ ଡୁଙ୍ଗରିପାଲି ଦେଖମା, ବଲାଙ୍ଗୀରରୁ ଆଗକେ ଆମା, ଏନେ ଯିବ ଲୋଇସିଙ୍ଗା, ଲୋଇସିଙ୍ଗାରୁ ଏନେ ଅଛି ଖଲିଆପାଲି, ଖଲିଆପାଲିରୁ ଏନେ ଅଛି ଡୁଙ୍ଗରିପାଲି। ଡୁଙ୍ଗରିପାଲି ହଉଛେ ସୁବର୍ଣ୍ଣପୁର ଡିଷ୍ଟ୍ରିକ୍ଟର ପହଲା ରେଲୱେ ଷ୍ଟେସନ। ଡୁଙ୍ଗରିପାଲି ହଉଛେ ସୋନପୁର ଡିଷ୍ଟ୍ରିକ୍ଟରେ ଯାଉଛି। ଆର୍ ବରପାଲି ବରଗଡ଼ ଡିଷ୍ଟ୍ରିକ୍ଟ, ଆର୍ ଖଲିଆପାଲିଟା ହଉଛେ ବଲାଙ୍ଗୀର ଡିଷ୍ଟ୍ରିକ୍ଟ। ଆର୍ ବର୍ତ୍ତମାନ ଏବେ ହେଇଛେ ସୋନପୁରରେ ଯେନ୍ ରେଲୱେ ଷ୍ଟେସନ, ସୋନପୁର, ନରସିଂହଗଡ଼, ତାପରେ ଆମର ଧାରତରଭା, ଇଟା ଆମର ନା ହଉଛେ ସୋନପୁର ଡିଷ୍ଟ୍ରିକ୍ଟ। ଇଟା ଆମର ପଛେ ଏବେ ହେଇଛେ, ଇଟା ଆମର ଖୋର୍ଦ୍ଧା ବଲାଙ୍ଗୀର ଯେନ୍ ରେଲ୍ ଲାଇନ୍ ହେଇଛେ, ଇ ଲାଇନ୍ରେ ଇଟା ଅଛି, ଇଟା ଆମର ଭିଡିଓ ଅଛେ, ଦେଖିଦେବେ। ବୋଇଲେ ଡୁଙ୍ଗରିପାଲି ଷ୍ଟେସନ ଇନୁ ରହେଲା, ଡୁଙ୍ଗରିପାଲି ନ ଆଗକେ ବୋଇଲେ ବରପାଲି, ବରପାଲିରୁ ବରଗଡ଼। ବୋଇଲେ ଆମର ଡୁଙ୍ଗରିପାଲି ଷ୍ଟେସନ କେନୁ ରହେଲା, ବଲାଙ୍ଗୀର ଆର୍ ବରଗଡ଼ର ମଝି ଅଛେ ଡୁଙ୍ଗରିପାଲି ରେଲୱେ ଷ୍ଟେସନ। ଡୁଙ୍ଗରିପାଲିରୁ ବଲାଙ୍ଗୀର ବି 40 କିଲୋମିଟର, ଡୁଙ୍ଗରିପାଲିରୁ ବରଗଡ଼ ବି 40 କିଲୋମିଟର, ଆର୍ ଡୁଙ୍ଗରିପାଲି ସୋନପୁର ଆସିବ ବୋଇଲେ 60 କିଲୋମିଟର ପଡ଼ବା ନିଜର ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର କି। ବୋଇଲେ ଆମେ ଦେଖମା ଡୁଙ୍ଗରିପାଲିନୁ ସମ୍ବଲପୁର କେନ୍ କେନ୍ ଟ୍ରେନ୍ ଯାଉଛେ, କେତେବେଲେ ଯାଉଛେ, ଟାଇମିଂ ଦେଖମା। ଆର୍ ଡୁଙ୍ଗରିପାଲିନୁ ବଲାଙ୍ଗୀର ଟିଟଲାଗଡ଼ ଆଡ଼କେ କେତେବେଲେ କେନ୍ ଟ୍ରେନ୍ ଯାଉଛେ ଦେଖମା ଟାଇମିଂ। ଚାଲୁନ୍ ଦେଖମା ଆମେ ଟାଇମିଂ ହ୍ୱାର is ମାଇ ଟ୍ରେନ୍ରେ। ଏଟା ଆମର ହ୍ୱାର is my train app, ଯେନ୍ମାନଙ୍କର ନାଇନ ପ୍ଲେ ଷ୍ଟୋରକେ ଯାଇକରି ସର୍ଚ୍ଚ ମାରିଦେବେ ହ୍ୱାର is my train, ଆପ୍ଟା ପଲେଇ ଆସ୍ବା। ଦେଖିପାରୁଥିବେ, ଇନ ଆମର ଫ୍ରମ୍ ଷ୍ଟେସନ୍ ଟୁ ଷ୍ଟେସନ୍, ଏଟା ଲେଖିଦେମା DJX। DJX ହଉଛେ ଡୁଙ୍ଗରିପାଲିର ରେଲୱେ ଷ୍ଟେସନ କୋଡ୍। ଆର୍ ସମ୍ବଲପୁର ଯିମା, ସମ୍ବଲପୁର SBP, Sambalpur junction, Sambalpur railway ଷ୍ଟେସନର କୋଡ୍ ହଉଛେ SBP। ଆର୍ ଫାଇଣ୍ଡ ଟ୍ରେନ୍ ମାରିଦେମା ହେଲେ ଦେଖିପାରୁଥିବେ କେତେବେଲେ କେନ୍ ଟ୍ରେନ୍ ଯାଉଛେ ନ ଆସ୍ଲା। ଦେଖିପାରୁଥିବେ, ଡୁଙ୍ଗରିପାଲିନୁ ସମ୍ବଲପୁର ଯିବାର ଲାଗି ହେଲେ ହାବଡ଼ା ଇସ୍ପାତ ଏକ୍ସପ୍ରେସ୍ ସକାଲୁ ହଉଛେ 6:52କେ, ଇଟା ଗୁଟେ ବତଉଛେ, ଇଟା ଗୁଟେ ବତଉଛେ, ଯେନ୍ ଡବଲ ବତଉଛେ। ଦିନେ ବାହାରୁଛେ ଇସ୍ପାତ ଏକ୍ସପ୍ରେସ୍ କଟାମାଞ୍ଜିରୁ ଆର୍ ଦିନେ ବାହାରୁଛେ ଟିଟଲାଗଡ଼ନୁ, ହେଥିର୍ ଲାଗି ଡବଲ ବତଉଛେ, ଗାଡ଼ି ନମ୍ବର ବି ଡବଲ ଅଛେ, କିନ୍ତୁ ଟାଇମ୍ ସମାନ ଅଛେ। ପହଲା ଦେଖମା ଆମେ ହାବଡ଼ା ଇସ୍ପାତ ଏକ୍ସପ୍ରେସ୍ 22862 ଯେନ୍ ଗାଡ଼ି ନମ୍ବର ଅଛେ, ଇଟା ଆମର କଟାମାଞ୍ଜି ବାହାରୁଛେ, କେନ୍ କେନ୍ ଷ୍ଟେସନ ଦେଇକରି ସମ୍ବଲପୁର ଯାଉଛେ, ଚାଲୁନ୍ ଦେଖମା। ଇଟା ଆମର କଟାମାଞ୍ଜିରୁ ବାହାରୁଛେ ଇଟା 4:25କେ ସକାଲୁ, ଟିଟଲାଗଡ଼କେ ପହଞ୍ଚୁଛେ 4:55କେ, 5:55 ଛାଡୁଛେ, ସନ୍ତଲା ପହଞ୍ଚୁଛେ 5:45କେ, ଆର୍ 5:46 ଛାଡୁଛେ। ତାପରେ ଆମର ବଲାଙ୍ଗୀରକେ 6:10କେ ପହଞ୍ଚୁଛେ, 6:15 ଛାଡୁଛେ, ଲୋଇସିଙ୍ଗାକେ 6:30କେ ପହଞ୍ଚୁଛେ, 6:31 ଛାଡୁଛେ, ଡୁଙ୍ଗରିପାଲିକେ 6:50କେ ପହଞ୍ଚୁଛେ, 6:52କେ ଛାଡୁଛେ। ବରପାଲିକେ 7:05କେ ପହଞ୍ଚୁଛେ, 7:07କେ ଛାଡୁଛେ। ବରଗଡ଼କେ ପହଞ୍ଚୁଛେ 7:22କେ, 7:24କେ। ଚିରାକୁଦକେ ପହଞ୍ଚୁଛେ 7:50କେ, 7:52କେ ଛାଡୁଛେ। ସମ୍ବଲପୁରକେ ପହଞ୍ଚିବା 8:10କେ, ସମ୍ବଲପୁର ଜଙ୍କସନକେ ପହଞ୍ଚିଯିବା। ଡୁଙ୍ଗରିପାଲିରୁ ଆମେ ଦେଖମା ବୋଲେ 6:50କେ ଡୁଙ୍ଗରିପାଲିରେ ବସି ପାରବେ। 6:50ଟା 7 ବାଜୁଛେ, ଲେଟ୍ ହେଇକରି। ଏଇଟା ଆମର ଯେନ୍ ଯାଉଛେ କଟାମାଞ୍ଜିରୁ, କେଭେ କେଭେ ଯାଉଛେ ଦେଖୁନ୍, ଏଟା ଯୋଉ ଦେଖିପାରୁଥିବେ, ସୋମବାର, ବୁଧବାର, ଶୁକ୍ରବାର, ଶନିବାର, 4 ଦିନ ଯାଉଛେ। ଆର୍ ଆମର ହାବଡ଼ା ଇସ୍ପାତ ଏକ୍ସପ୍ରେସ୍ ଯେନ୍ ଏଇଟା ଗାଡ଼ି ନମ୍ବର ହଉଛେ 12872, ଏଟା ବି ଟାଇମ୍ ସମାନ ହେ। କିନ୍ତୁ ଏଟା ବାହାରୁଛେ ଟିଟଲାଗଡ଼ନୁ, ଦେଖିପାରୁଥିବେ, ଟିଟଲାଗଡ଼ନୁ ଏଟା ବାହାରୁଛେ। ଏଟା ଆମର ଡୁଙ୍ଗରିପାଲିକେ ଆସିଛେ ଆଜିକା 7:04କେ। ମୁଇଁ ଯେନ୍ ଷ୍ଟେସନ୍ କହିଲି, ଟିଟଲାଗଡ଼, ସଇଁତଲା, ବଲାଙ୍ଗୀର, ଲୋଇସିଙ୍ଗା, ଇ ଷ୍ଟେସନ୍ ମାନକୁ ଆସୁଛେ ଏଟା। ଏଟା ପହଞ୍ଚୁଛେ ଆମର 8:10 ଟାଇମ୍ ହଉଛେ, 8:21କେ ଏଟା ସମ୍ବଲପୁରକେ ପହଞ୍ଚୁଛେ। ବୋଲେ ଏଟା କେବେ କେବେ ଯାଉଛେ ଦେଖୁନ୍, ରବିବାର ଦିନ, ଆର୍ ଏଟା ଆମର ଯାଉଛେ ମଙ୍ଗଳବାର ଆର୍ ଗୁରୁବାର, ଏଟା ଯାଉଛେ 3 ଦିନ ଯାଉଛେ। ହାବଡ଼ା ଇସ୍ପାତ ଟିଟଲାଗଡ଼ନୁ ହାବଡ଼ା ଇ ଟ୍ରେନ୍ ଯାଉଛେ। ଏନେ ଯିବେ ହେଲେ ସମ୍ବଲପୁରରୁ କେ ଡୁଙ୍ଗରିପାଲିନୁ ସମ୍ବଲପୁର ଯିବେ ହେଲେ 60 ଟଙ୍କା ଲାଗୁଛେ, 60 ଟଙ୍କା ଟିକେଟ୍ ଲାଗୁଛେ। ତାପରେ ଆମେ ପ୍ୟାସେଞ୍ଜର ଦେଖମା, ପ୍ୟାସେଞ୍ଜର 11:57କେ ଯାଉଛେ, ଗାଡ଼ି ନମ୍ବର ହଉଛେ 58213। 11:57, 12 ବଜି ଏଟା ଆମର ଯାଉଛେ। ଆଜିରଟା ମୁଇଁ ଟାଇମ୍ ଦେଖେଇ ଦେମି, ଦେଖୁନ୍। ଦେଖ, ଏଟା ବଲାଙ୍ଗୀର ଜଙ୍କସନ୍କେ ଆସ୍ବା 11:52କେ, ଡୁଙ୍ଗରିପାଲିକେ ଆସ୍ବା 12:30କେ। ଏଟା ଆମର ସମ୍ବଲପୁର ପହଞ୍ଚିବା 2:15କେ। ତାର ଲେଟ୍ ଟିକେ ହେସି, ଅଧା ଘଣ୍ଟା ଘଣ୍ଟେ ଲେଟ୍ ହେଇଯାସି। ବୋଲେ ଆମର ଏଟା 25 ଟଙ୍କା ଲେଖୁଛେ, କିନ୍ତୁ ଏଟା 45 ଟଙ୍କା ନେସି। ଡୁଙ୍ଗରିପାଲି ସମ୍ବଲପୁର 45 ଟଙ୍କା ନେସି। ଇହାଦେ କେତେ ଟଙ୍କା ନଉଛେ, କହି ନାଇଁ ହୁଏ, କେତେବେଲେ କେନ୍ଟା, କିନ୍ତୁ ଏଟା 25 ଟଙ୍କା ନେବାର କଥା। ନଉଥିଲି ଆଗରୁ, ମୁଇଁ ଏବେ ଦିନେ ଯାଇଥିଲି, 45 ଟଙ୍କା ନଉଛେ ଡୁଙ୍ଗରିପାଲିନୁ ସମ୍ବଲପୁରକେ ପାସେଞ୍ଜର ଟ୍ରେନ୍। ଇଟା ଆମର୍ 2:15କେ, 2:20କେ ପହଞ୍ଚିଯିବା ଏଟା, 1:50 ନ ବତଉଛେ। ଆଉ PM ଲେଖା ହେଇଛେ, ବେଲା 12 ବଜେ ପରେ ହଉଛେ PM। PMର ମାନେ କାଣା? ରାତିର୍ 12 ବଜେରୁ ବେଲାର୍ 12 ବଜେ ତକ୍ ହଉଛେ AM। ବେଲାର୍ 12 ବଜେରୁ ରାତି 12 ବଜେ ତକ୍ ହଉଛେ PM। ତ ଏଟା ହଉଛେ ଆମର୍ 11:57, ଏଟା ବେଲା ହେଇଛେ 11:57, AM ଲେଖା ହେଇଛେ। 12 ବାଜଲାକେ ଏଟା ଚେଞ୍ଜ ହେଇଗଲା, PM ହେଇଗଲା। ତାପରେ କେନ୍ ଟ୍ରେନ୍ ଯାଉଛେ ଦେଖୁନ୍, ଜୁନାଗଡ଼ରୁ ସମ୍ବଲପୁର ପାସେଞ୍ଜର, ଗାଡ଼ି ନମ୍ବର ହଉଛେ 58304 ଗାଡ଼ି ନମ୍ବର। ଏଟା ଯାଉଛେ 3 ବଜେ, ଏଟା 5:45ରେ 6 ବଜେ ପହଞ୍ଚାବା। ଏଟା 45 ଟଙ୍କା, ନାଇଁ ତ 20 ଟଙ୍କା ନେବା, 20-25 ଟଙ୍କା ନେବା। ଏଟା ଆମର୍ ଡେଲି ଟ୍ରେନ୍, ଏଟା ପାସେଞ୍ଜର ମାନେ ଡେଲି ଟ୍ରେନ୍। ତାପରେ ଆଉ ଗୁଟେ ଅଛେ ଆମର୍ 18426 ଗାଡ଼ି ନମ୍ବର, ଦୁର୍ଗ ପୁରୀ ଏକ୍ସପ୍ରେସ୍। ଦୁର୍ଗନୁ ବାହାରି ଟିଟଲାଗଡ଼, ଟିଟଲାଗଡ଼ ବଲାଙ୍ଗୀର ବାଟୁ ଆମର୍ ସମ୍ବଲପୁର ବାଟୁ ଏଟା ଆମର୍ ପୁରୀ ଯିବା ଟ୍ରେନ୍ଟା। ଇ ଟ୍ରେନ୍ ବିଲେ ଆମର୍ ଡୁଙ୍ଗରିପାଲି ଷ୍ଟେସନରେ ଅଟକୁଛେ। ଦୁର୍ଗ ପୁରୀ ଏକ୍ସପ୍ରେସ୍, ଏଟା ରାତିର୍, ଏଟା 10:47 PMକେ ଏଟା ଡୁଙ୍ଗରିପାଲିରେ ଅଟକୁଛେ। ଏଟା 12:30, ଏଟା ଆମର୍ ସମ୍ବଲପୁରକେ ରାତି 12:30କେ ପହଞ୍ଚିବା ଏଟା। ଏଟା ଆମେ ଦେଖମା ପୁରୀ କେତେବେଲେ ପହଞ୍ଚୁଛେ ଇ ଟ୍ରେନ୍ଟା। ତ ଦେଖିପାରୁଥିବେ, ଏଟା ପୁରୀରେ ପହଞ୍ଚେ 9:47କେ। ଏଟା ସକାଲୁ 9:30, 10 ବଜେ ତକ୍ ପୁରୀରେ ପହଞ୍ଚିଯିବେ ଡୁଙ୍ଗରିପାଲି ଯଦି ବସବେ ବୋଲେ। ରାତିର୍ କେତେବେଲେ? ରାତିର୍ 11 ବଜେ ଯଦି ବସବେ ବୋଲେ, ଦେଖିପାରୁଥିବେ, ରାତିର୍ 11, 11:30କେ ଏଟା ଆମର୍ ଟ୍ରେନ୍ ଆସୁଛେ, ଯଦି ବସବେ ବୋଲେ ସକାଲେ ଏଟା 9:30, 10 ବଜେ ତକ୍ ପହଞ୍ଚିଯିବେ ପୁରୀକେ। ଯେନ୍ମାନେ ଆମର୍ ରଥଯାତ୍ରା ଦେଖିବାର୍ ଲାଗି ବେଲେ ଚାହୁଁଛନ୍, ରଥଯାତ୍ରାର ସ୍ପେଶାଲ ଟ୍ରେନ୍ ମାନେ ଆସବା, ସେଟା ବି ଭିଡ଼ିଓ ଆସବା ଆଗକେ। ତ ଏନ୍ତା କିଛି ହଉଛେ ଆମର୍ ଡୁଙ୍ଗରିପାଲି ସମ୍ବଲପୁରକେ କେତେଟା ଟ୍ରେନ୍ ଯାଉଛେ ବର୍ତ୍ତମାନ। ଦୁର୍ଗ ପୁରୀ ଏକ୍ସପ୍ରେସ୍ ଗୁଟେ, ଜୁନାଗଡ଼ ସମ୍ବଲପୁର ଗୁଟେ, ଟିଟଲାଗଡ଼ ବିଲାସପୁର ଗୁଟେ, ଆର୍ ଆମର୍ ଇସ୍ପାତ ଏକ୍ସପ୍ରେସ୍। ଚାରିଟା ଟ୍ରେନ୍ ବର୍ତ୍ତମାନ ଚଲୁଛେ ଡୁଙ୍ଗରିପାଲିନୁ ସମ୍ବଲପୁରକେ। ଟାଇମ୍ ବି ଦେଖିପାରିଲି। ତାପରେ ଦେଖମା ଆମେ ଡୁଙ୍ଗରିପାଲିନୁ ଟିଟଲାଗଡ଼ ଆଡ଼କେ କେନ୍ କେନ୍ ଟ୍ରେନ୍ ଯାଉଛେ। ସେ ସମାନ ଟ୍ରେନ୍ ଯାଉଛେ, ବାକି ଟାଇମ୍ ଟିକେ ଅଲଗା ଅଛି। ଦେଖିପାରୁଥିବେ, ପହଲା ରାତିକା ଯେନ୍ ଆମର୍ ପୁରୀ ଦୁର୍ଗ ଯାଉଛେ, ସେ ଟ୍ରେନ୍ ରାତି 3:40କେ ପୁରୀ ଆଡ଼ୁ ଆସୁଛେ, ଦୁର୍ଗ ଆଡ଼କେ ଯାଉଛେ। 3:40କେ ଏଟା ଦେଖିପାରୁଥିବେ, AM ଲେଖା ଅଛି, ରାତି ଏଟା 3:40କେ ପୁରୀରୁ ଦୁର୍ଗକେ। ଗାଡ଼ି ନମ୍ବର 18425 ଏଟା, ଗାଡ଼ି ନମ୍ବର ଚେଞ୍ଜ ହେଇଯିବା। ଅପ୍ ଡାଉନ୍ ଗାଡ଼ି ନମ୍ବର ଚେଞ୍ଜ ହେଇଯାସି। ଏଟା ପହଞ୍ଚୁଛେ ଆମର୍ ଟିଟଲାଗଡ଼କେ 5:30କେ। 55 ଟଙ୍କା, 60 ଟଙ୍କା ନେବା ଏଟା। ଆଉ ସମ୍ବଲପୁର ଜୁନାଗଡ଼ ରୋଡ଼ ପାସେଞ୍ଜର, ଏଟା ସକାଲେ ଯାଉଛେ 8:30କେ, 10:40କେ ପହଞ୍ଚିଯିବେ ଟିଟଲାଗଡ଼କେ। ଏଟା ଆମର ଡେଲି ଟ୍ରେନ୍, ଏଟା ଡେଲି ଟ୍ରେନ୍, ଦୁର୍ଗ ପୁରୀ ବି ଡେଲି ଟ୍ରେନ୍। ତାପରେ ବିଲାସପୁର ଟିଟଲାଗଡ଼ ପାସେଞ୍ଜର, ଏଟା ହଉଛେ ଡେଲି ଟ୍ରେନ୍, ଏଟା ଆମର ବେଲାକେ ଯାଉଛେ ଏଟା। ବିଲାସପୁର ଟିଟଲାଗଡ଼ ପାସେଞ୍ଜର 3:35କେ ଯାଉଛେ ଏଟା। ତାର ମାନେ 3:35 ଆମର ବେଲବୁଡ଼ା ହେଇଯାସି, 4, 4:30 ହେଇଯାସି। ଏଟା 30 ଟଙ୍କା ବତଉଛେ ଇନୁ, 45 ଟଙ୍କା ନେବା। ତ ବେଲେ ଇନୁ ଆମର ଟିଟଲାଗଡ଼ ପାସେଞ୍ଜର, ଏଟା ଆମର 7 ବଜେ ପହଞ୍ଚିଯିବା ଟିଟଲାଗଡ଼କେ। ତାପରେ ହଉଛେ ଆମର ବେଲବୁଡ଼ାକେ 5:30କେ ଇସ୍ପାତ ଏକ୍ସପ୍ରେସ୍, 12871 ଗାଡ଼ି ନମ୍ବର ଏଟା। ଆଉ ଏଟା କଣ୍ଟାବାଞ୍ଜି ଇସ୍ପାତ ଯେନ୍ଟା 22861। ଟାଇମ୍ ସେମ୍, ଅଲଗା ଅଲଗା ଦିନ ଯାଉଛେ। କଣ୍ଟାବାଞ୍ଜିକେ ଯେନ୍ ଦିନ ଇସ୍ପାତ ଏକ୍ସପ୍ରେସ୍ ଯିବା ବେଲେ ରବିବାର ଦିନ, ଏଟା ମଙ୍ଗଳବାର ଆର୍ ଗୁରୁବାର, ଶୁକ୍ରବାର ଯାଉଛେ 4 ଦିନ। ଆର୍ ଯେନ୍ ଦିନ ଟିଟଲାଗଡ଼ ତ ଯିବା ବେଲେ ସୋମବାର, ବୁଧବାର, ଶନିବାର ଯାଉଛେ, ଏଟା 3 ଦିନ ଯାଉଛେ। ଏନ୍ତା କିଛି ଆମର ଡୁଙ୍ଗରିପାଲିନୁ ଟିଟଲାଗଡ଼କେ ଯାଉଛେ। ତାପରେ ଆମେ ଆଉ ଗୁଟେ ଜିନିଷ୍ ମୁଇଁ କବାରଟା ଛାଡ଼ିଦେମି। ଡୁଙ୍ଗରିପାଲିନୁ ସମ୍ବଲପୁରକେ ଯେନ୍ ଆମର ଯାଉଛେ, ପୁରୀକେ ଯେନ୍ ଟ୍ରେନ୍ ଯାଉଛେ, ଏଟା ଆମର 45 ଟଙ୍କା ଲେଖୁଛେ ଇନୁ, 45 ଟଙ୍କା ଆମର ସମ୍ବଲପୁର ତ 45 ଟଙ୍କା, କିନ୍ତୁ ପୁରୀକେ ଯିବେ ହେଲେ ଅଧିକା ଟଙ୍କା ଲାଗ୍ବା, ହେଲା। ତ ଏନ୍ତା କିଛି ଆମର ଡୁଙ୍ଗରିପାଲିନୁ ସମ୍ବଲପୁର, ଡୁଙ୍ଗରିପାଲିନୁ ଟିଟଲାଗଡ଼କେ ଚାରିଟା ଟ୍ରେନ୍ ବର୍ତ୍ତମାନ ଚଲୁଛେ। ଆଗକେ ଆର୍ କେନ୍ କେନ୍ ଟ୍ରେନ୍ ମାନେ ଯଦି ଅଟକିବା ବୋଲେ, ରାୟଗଡ଼ା ଆମର ଯେନ୍ ଯାଉଛେ ସମ୍ବଲପୁର ରାୟଗଡ଼ା, ସେଟା ମାନେ ଅଟକିବା ବୋଲୁଛନ୍, କେବେ ଅଟକିବା କେଜାନି, କିନ୍ତୁ ସେଟା ଅପଡେଟ୍ ହେଲା କହେମି। କିନ୍ତୁ ବର୍ତ୍ତମାନ ଏବେ କିଛି ଦିନ ଆଗରୁ ଦେଗାଁ ଷ୍ଟେସନରେ ଅଟକିଛି ସମ୍ବଲପୁର ରାୟଗଡ଼ା ଏକ୍ସପ୍ରେସ୍। ତ ଏନ୍ତା କିଛି ଥିଲା ଆମର ଭିଡ଼ିଓ ଆଜିର। ଯଦି ଭିଡ଼ିଓ ଭଲ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ। Thank you.